ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଉ ଇଟା ରାତିର୍ 10:30, 11 ହେଇଥିଲାନ, ମୁଇଁ ଝୁଣ୍ଟି ଲେଖୁଥିଲି। ସବୁ କରୁନ୍ କରୁନ୍ ମତେ 10:30 ହେଇଗଲା। ହେତେବେଲେ ଫୁରସତ୍ ପାଇଲି ଝୁଣ୍ଟି ଲେଖବାର୍ ଲାଗି, ତ ହେତେବେଲେ ଝୁଣ୍ଟି ଲେଖଲି। ତ ଇଟା 5:30 ହେଇଥିଲାନ, ମୁଇଁ ପୂଜା ଆରମ୍ଭ କଲି। ତାପରେ ଇଟା ମହାପ୍ରଭୁ ବଖରାକେ ଆସିକି ବନ୍ଦେଇକି ଇଟା ମହାପ୍ରଭୁକେ ଗଧାଲି ପଞ୍ଚାମୃତ ଗୁରସ୍ ଥି। ତ ଏଠି ଚାଉଲ ଫୁଲ୍ ଦେଇ ଦଉଥିଲି ଦୀପ୍ ମଡ଼ାବାର୍ ଲାଗି। ମହାପ୍ରଭୁ ମନକେ ସିନ୍ଦୁର ମଖେଇ ଦଉଥିଲି, ଫୁଲ୍ ଗୁଟେ ଗୁଟେ ମଖାଲି। ଇ ବର୍ଷ ତ ପୁରା ଫୁଲ୍ର ଅଭାବ୍ ହେଇଗଲା, ଯେହେତୁ ଫୁଲ୍ଟା ଠିକ୍ ଟାଇମ୍ ନେ ଆମର୍ ବାହାରଲାନି, କାହାରିର୍ ଗାଁନେ ପ୍ରାୟ କାହାରିର୍ ଫୁଲ୍ ନୁହେଁ ହଏ। ତାପରେ ଭୋଗ୍ ଭୁକା ଲଗେଇଦେଲି ଆଉ ସିଧା ରନ୍ଧା ଘରକେ ଗଲି ଚାହା ଟିକେ ପିଇବାର୍ ଲାଗି, ବହୁତ ଥଣ୍ଡା ଲାଗୁଥିଲା ବେଲେ। ଆଉ 4 ବଜାନୁ ଉଠିଥିଲି ବେଲେ ତ ଗଧା ବୁଡ଼ା କରିକି ଥଣ୍ଡା ହିଁ ଲାଗ୍ବା। ତ ଚାହା ଚୁଇ ପିଇକି ଏଇଟା ମୁଇଁ ଷ୍ଟାଣ୍ଡ ପୁରା ଖୁଆ ଘାଣ୍ଟୁଥିଲି ଗୁରସ୍ ଦେଇକି। ମୋର୍ ଷ୍ଟାଣ୍ଡ ଖୁଆ ହେଇଗଲା, ଆଉ ହେନେ ନଡ଼ିଆ ଦେଇଦେଲି, ଆଉ ତାକେ ଘାଣ୍ଟି ସାଣ୍ଟି ଦେଲି। ତାପରେ ଏଇଟା ମଡ଼ା ଘାଣ୍ଟୁଥିଲି, ମଡ଼ା ଲାଗି ସୁଜିକେ ପାନି ଚିନି ଦେଇକି। ତ ମଇଦା ଟିକେ ଏନେ ଦେଇଦେମା, ବହୁତ କମ୍ ମଇଦା ଦେମା, ସୁଜି ଥିର୍ ବନାବି। ଏଟା ହେଇଗଲା, ଏଖେନ୍ ତାକେ ଉତରେଇ ଦେମା ଆଉ ଖିରି ବସାବି। ସେ ମୋର୍ ପିତରର ଗଁସ୍ ଥି ବସାବି। ଖିରି ତ ନି କହେ, ପାଏସ୍ କରୁଛେଁ। ଘି ଦେଇକି ଚିନି ପୁଡ଼ାବି, ତାପରେ ଗୁରସ୍ ଦେବି। ଦେଖ, ଏଟା ହେଇଗଲା, ଏଖେନ୍ ଏନେ ଗୁରସ୍ ଦେଇଦେମା। ତାପରେ ଚାଉଲ୍କେ ବି ଦେଇଦେଲି, ଆର୍ ଏଟା ଘାଣ୍ଟି ଦଉଛେଁ। ତାପରେ ଅମୁଲ ବି ଦେଲି, ଅମୁଲଟା ନି ଦେଖି। ତାପରେ ଏଟା ମଡ଼ାର ଇଏକେ ଘାଣ୍ଟି ଦେମା, ସିତିଲି ଯାଇଥିଲାନ। ଘିର୍ ଘିର୍ ଇଟା ବନେଇ ବସିଲି ଟିକେ। ଛୋଟ୍ ଛୋଟ୍ଟା ପହେଲା 10ଟା ଲଗେଇଦେଲି, ତାପରେ ଏଇଟା ବଡ଼୍ ବଡ଼୍ଟା ଲଗଉଛେଁ। ତ ଏଇଟା ଛାଣଲି। ଗୁଟେ ଆଡ଼େ ଖିରି ବସିଛେ, ଗୁଟେ ଆଡ଼େ ମଡ଼ା ଛାନୁଛେଁ। ମତେ ଟିକେ ଲାଲ୍ ମଡ଼ା ପସନ୍ଦ, ଧୋବ୍ ମଡ଼ା ମତେ ପସନ୍ଦ ନି ଲାଗେ। ଭିତରଟା ସିଝାନି ଲେଖେ ଲାଗ୍ସି। ତ ଏଟା ଖିରି ବି ଇହାଦେ ରେଡ଼ି ହେଇଗଲା ମୋର୍। ସବୁ ତ ଦେଖେଇ ନି ହୁଏ, ଭିଡ଼ିଓ ମାନେ ବହୁତ ଲମ୍ବା ହେଇଯିସି। ତାପରେ ସୁଆଲି ଟିକେ ବନାଲି, କିନ୍ତୁ ସୁଆଲି ଭିତରେ ମୁଇଁ ପୁର୍ ଦେଇଛେଁ।